ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। କେନ୍ତା ଅଛ ସଭେ? ଆଶା କରୁଛେଁ ସମସ୍ତେ ଭଲ୍ ଥିବ ଆଉ ଆମେ ବି ବହୁତ ବଢ଼ିଆ ଅଛୁଁ। ତ ଏଛିନି ଇଟା ବେଲବୁଡ଼ା ଟାଇମ୍ ହେଇଗଲାନ ଆଉ ମୁଇଁ ହୋମ୍ ଟୁର୍ ଦେମି ଦେମି ବୋଲିକରି କେଭେନୁ ଭିଡ଼ିଓ ବନାମି କହୁଛେଁ, କିନ୍ତୁ ବନେଇ ନି ପାରବାର୍। ମାନେ ଆଏଜ୍ ବନାମି, କାଏଲ୍ ବନାମି ଭାବୁଛେଁ। ଲାଷ୍ଟ ଭିଡ଼ିଓରେ କହିଥିଲି ହୋମ୍ ଟୁର୍ ଦେମି ବୋଲିକରି, କିନ୍ତୁ ମୁଇଁ ବନେଇ ନୁହେଁ ପାରେଁ। ତ ଏଛିନି ଇଟା ମୁଇଁ ହୋମ୍ ଟୁର୍ କରାମି ଆଉ ତମକୁ ମାନକୁ ଦେଖାମି। ଆମର୍ ଘର୍ ବହୁତ ହି ଛୋଟିଆ ଅଛେ, କାଏଁଯେ କି ରେଣ୍ଟ ଥି ନେଲାଟା, ଭଡ଼ାରେ ଯେତ୍କି ଭଡ଼ା ଦେବ ସେ ହିସାବେ ରହେବ ଭାଇ। ତ ମାନେ ଯେନ୍ତା ଆମେ ପଇସା ଦଉଛୁ, ସେ ହିସାବେ ତ ଘର୍ ମିଲବା। ତ ବହୁତ ହି ଛୋଟିଆ ଘର୍ ଅଛେ ଆଉ ମୁଇଁ ମୋର୍ ହିସାବେ ସବୁ ସଜେଇ ସୁଜା କରି ରଖିଛେଁ। ତମକୁ ମାନକୁ କେନ୍ତା ଲାଗଲା କାଣା ଯେ କମେଣ୍ଟସ୍ କରି କରି ବତାବ। ତ ବେଶୀ ବକର ବକର ନାଇଁ କରି କରି ଆଜର ଭିଡ଼ିଓକେ ଷ୍ଟାର୍ଟ କରିଦେମା ଚାଲ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍କେ ନୂଆ ଆସିଥିବ, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବ, କମେଣ୍ଟସ୍ କରବାକେ ନାଇଁ ଭୁଲବ, ସେୟାର କରବ ଆଉ ବହୁତ ବହୁତ ସାରା ଲାଇକ୍ କରବ। ତ ଚାଲ, ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ତ ଫ୍ରେଣ୍ଡସ୍, ଇଟା ହଉଛେ ଦେଖ ଆମର୍ ଘରର ମେନ୍ ଏଣ୍ଟ୍ରାନ୍ସ, ମାନେ ଯେନୁ ଆମେ ଆମର୍ ମାନେ ଆମକୁ ଯେନ୍ ମିଲିଛେ ଜାଗାନୁ। ତ ଇଟା ହଉଛେ ମେନ୍ ଏଣ୍ଟ୍ରାନ୍ସ। ମୁଇଁ ଗୁଟେ ପର୍ଦା ଲଗେଇ ଦେଇଛେଁ ଆଉ ସାଇଡ୍ ସାଇଡ୍ରେ ଦୁଇଟା ଫୁଲ୍ ଲାଗିଛେ, ଦେଖ, ଫୁଲ୍ ମାଲା ବାଗିର୍। ବାକି ଏଟା ପ୍ଲାଷ୍ଟିକ୍ସରଟା ଏ, ଅରିଜିନାଲଟା ନୁହେଁ ଏଇଟା। ଏଇଟା ଆମେ ଲଗେଇଥିଲୁ ଦିୱାଲୀରେ, କାଏଁଯେ କି ଇନକେ ଦିୱାଲୀରେ ଆମେ ଆସି ଯାଇଥିଲୁ। ତ ଏଇଟା ଆମର ହଉଛେ ମେନ୍ ଏଣ୍ଟ୍ରାନ୍ସ, ମେନ୍ ଗେଟ୍ଟା। ତାରପରେ ଇନ ଅଛି, ମୁଇଁ ଗୋଟେ ପେରଦାନୀ ପକେଇ ଦେଇଛେଁ, ଦେଖ। ଏଛେନ୍ ଖୁଲମା ଆମର୍ ଗେଟ୍। ଗେଟ୍ରେ ଚୁମ୍ବକ ଲାଗିଛେ, ହେଥିଲାଗି ଖୁଲଲେ ଟିକେ ଆୱାଜ୍ ହେସି। ତାରପରେ ଏଇଟା ଗୁଟେ ଆମର୍ ଛୋଟିଆ ହଲ୍ଟେ ଅଛେ, ଯେନ କି ମୁଇଁ ମୋର୍ ସବୁ ସାମାନ ପତର ରଖିଦେଇଛେଁ ଅଲମୋଷ୍ଟ। ଆଉ ଇନ ଅଛନ୍ ଆମର୍ ମହାପ୍ରଭୁ। ସ୍କ୍ରିନ୍ଟା ଦେଇ ଦେଇଛେଁ, ସନ୍ଧ୍ୟା ସୁନ୍ଧି ଦେଇ ସାରଲିନ ହେଥିର୍ ଲାଗି। ଆଉ ଇନ ସବୁ ମୁଇଁ ପୂଜା କରସିଁ। ମୁଇଁ ମା ଲକ୍ଷ୍ମୀ ଯେନ୍ ମାନେ ଗୁରୁବାର ଭିଡ଼ିଓ ଛାଡ଼ିଥିଲି, ସେଥି ତମେ ମାନେ ଦେଖି ବି ଥିବ କି ଇନ ମୁଇଁ ପୂଜା କରସିଟା। ତାରପରେ ଇନ ସାଇଡ଼୍ରେ ରଖିଛେଁ ମୁଇଁ ଫ୍ରିଜ୍, କାଏଁଯେ କି ଇ ସାଇଡ଼୍ରେ ଅଛେ ମୋର୍ କିଚେନ୍, ହେଥିର୍ ଲାଗି ଇନ ମୁଇଁ ଫ୍ରିଜ୍ ରଖିଦେଇଛେଁ। ଆଉ ମୋର୍ ଫ୍ରିଜ୍ ଦେଖେଇ ଦଉଛେଁ ତମକୁ ମାନକୁ। ତ ଦେଖ, ଏନ୍ତା ହିଁ ବହୁତ ସାରା ଜିନିଷ୍ ରହିଯାଇଛେ। ଏଛେନ୍ ଟିକେ ପନିପରିବା ସରିଗଲାନ। ତ ଇଟା ଅଛେ ମୋର୍ ଫ୍ରିଜ୍। ଫ୍ରିଜ୍ ହେଲା ପରେ ଇଆଡ଼େ ଅଛେ ମୋର୍ କିଚେନ୍। ତ ଇଟା ହଉଛେ ଆମର୍ କିଚେନ୍, ବହୁତ ଛୋଟ୍ କିଚେନ୍ ଅଛେ, ବାକି ଆମର୍ ଦୁଇ ଜଣଙ୍କର ଲାଗି ବହୁତ ହି ସଫିସିଏଣ୍ଟ ଏ। ଇଟା ହଉଛେ ଦେଖ କିଚେନ୍। ଯେନ୍ ମାନେ ଭିଡ଼ିଓ ଦେଖୁଥିବେ ଭାବୁଥିବେ यूं गए और यूं खत्म हो गए, ଲେକିନ୍ ବହୁତ ହି ଛୋଟ୍ ଅଛେ, ବାକି ବହୁତ ସୁନ୍ଦର ଅଛେ। ତ ଇନ ମୁଇଁ ମୋର୍ ସବୁ ଜିନିଷ୍ ସଜେଇ ସଜେଇ କରି ରଖିଦେଇଛେଁ। ଆଜକା ମୁଇଁ ବାସନ ବୁସନା କିଛି ନୁହେଁ ମାଜେ, ହେଥିର୍ ଲାଗି ବୋଲିକରି ସବୁ ଜିନିଷ୍ ଇଟା ପଡ଼ିଛେ। ତଲେ ଅଛେ ମୋର୍ ଡଷ୍ଟବିନ୍, ଆଉ ଇଟା ଗୁଟେ ପନଖି ଅଛେ, ଯେନ୍ ପନଖି କି ମୋର୍ ମା ଏଲେ ହିଁ ୟୁଜ୍ କରସି। ମୋର୍ ମା ଚକୁରେ କାଟି ଜାନେ ନାଇଁ, ତ ସେ ପନଖି ୟୁଜ୍ କରସି। ଆଉ ଇନ ଅଛି ମୋର୍ ବେସିନ୍ରେ ଖୁରିଗିନା ପଡ଼ିଛେ ଦେଖ। ଆଉ ତାପନେ ମୁଇଁ ଖାଇଥିଲୁ ଯେନ୍ଟା କି ମୁଇଁ ସଫା ନୁହେଁ କରେ। ତାରପରେ ଇନ ମୋର୍ ଅଛେ କେତେଟା ବର୍ତନ ସଫା କରବାର୍, ତାରପରେ ଷ୍ଟେରିକ୍ଲିନ୍, ବେସିନ୍ ସଫା କରବାର୍ ସବୁ ଜିନିଷ୍ ଇନ ମୁଇଁ ରଖିଦେଇଛେ କର୍ନରରେ। ଆଉ ଇନ ମୋର୍ ଗ୍ୟାସ୍ ରଖା ହେଇଛେ। ତାରପରେ ହିଆଡ଼େ ମୁଇଁ ମୋର୍ ସବୁ ଭାତ୍ ତୁନ୍ ମାନେ ରଖ୍ସି। ତ ଇ ଏଛେନ୍ ଆସ୍ଲେ ଡ୍ୟୁଟି ନୁ, ଖାଇଲେ, ହେଥିଲାଗି ବୋଲିକରି କିଛି ସଫା ନୁହେଁ କରେ। ଇଆଡ଼େ ମୋର୍ ଗୁରସ୍ଟା ଫୁଟି ଗଲାନ, ମୁଇଁ ଏଛେନ୍ ଗୁରସ୍ ପିଇମି। ତାରପରେ ଇଆଡ଼େ ଦେଖ ଅଛେ ତା ସେଲ୍ଫ, ଯେନ କି କିଛିଟା ଜିନିଷ୍ ରଖିଦେଇଛେଁ, ବଡ଼ି ବୁଡ଼ା, ତେଲ୍ ତୁଲା। ତାରପରେ ଇଆଡ଼େ ବି ଏନ୍ତା ସେଲ୍ଫ ଅଛେ, ଇନ ବି ମୁଇଁ ଦାଇଲ୍ ଦୁଲା ସବୁ ରଖ୍ସି। ସରିଯାଇଛେ ସବୁ ଜିନିଷ୍, ଖାଲି ଗୁଟେ ହିଁ ଦାଇଲ୍ ବଞ୍ଚିଛେ ଦେଖ। ତ ଇନ ଅଛି ମୋର୍ ସବୁ ଦେଖ, ସବୁ ସସ୍ ଫସ୍, ଚିନି, ଆଚାର୍ ଫାଚାର୍ ସବୁ ମୁଇଁ ରଖିଦେଇଛେଁ। ତାରପରେ ଇ ତଲେ ମୁଇଁ କୁକର୍ ଫୁକର୍, ତାରପରେ ଗଞ୍ଜ ଡେକ୍ଚି ସବୁ ରଖ୍ସି। ଆଉ ଇନ ସବୁ ମାଜଲା ଖୁରିଗିନା ପହେଲା ରଖ୍ସି, ତାରପରେ ମୁଇଁ ଇନ ରଖ୍ସି, କାଏଁଯେ କି ଇନ ଡାଇରେକ୍ଟ ରଖିଦେଲେ ଇନ ଫେର୍ ମାନେ ଇଟା ସେ କାଣା କି ଜଙ୍ଗ ଲାଗିଯାଏସି ନା, ହେଥିର୍ଲାଗି ଇନ ରଖ୍ସି। ତାରପରେ ଇନ ଆଲୁ ପିଆଜ ଷ୍ଟାଣ୍ଡଟା ମୋର୍ ମଢ଼େଇ ଦେଇଛେଁ। ଆଉ ଏଇଟା ହଉଛି ମୋର୍ ମୁଢ଼ି ଡବା। ତାରପରେ ଇନ ଅଛି ମୋର୍ ଗ୍ୟାସ୍ ସିଲିଣ୍ଡର, ତାୱା ଫାୱା, ତାରପରେ ଚାଉଲ୍ ବାଲ୍ଟିଟା ଅଛେ, ତାରପରେ ଅଟା ବାଲ୍ଟି, ଏଇଟା ମାନେ ସବୁ ରଖିଛେଁ। ତ ଏଇଟା ହଉଛି ମୋର୍ ଛୋଟେ କିଚେନ୍, ସେନ ଅଛି ମୋର୍ ଝରକା। ତାରପରେ ଇଆଡ଼େ ଆସ୍ଲା ପରେ ଇନ ଅଛେ ଆମର୍ ମାନେ ସୋଫା ଓଫା ପଡ଼ିଛେ, ଯେନ୍ଟା କି ମୁଇଁ ଯେନ ସବୁବେଲେ ଭିଡ଼ିଓ ବନାସି। ତ ଏଇଟା ହଉଛେ ଦେଖ ଆମର୍ ସୋଫା ପଡ଼ିଛେ। ଏକ୍ଚୁଆଲି ତକିଆ କଭରଟା ମୁଇଁ କାଚି ଦେଇଛେଁ, ଏଇଟା ତକିଆ କଭର ମୁଇଁ କାଚିଛେଁ, ମଇଲା ହେଇଥିଲା ଯେ। ତାରପରେ ଇନ ଗୁଟେ ମୋର୍ ପ୍ୟାରା ସା ଡଲ୍ ମଢ଼ା ହେଇଛେ ଦେଖ। ଆଉ ଇନ ଅଛେ ଆମର୍ ସବୁ ଡେକୋରେସନ୍ ସାମାନ, ମୁଇଁ ଯେତ୍କି ବି ରଖିଥିଲି ସବୁ ସଜେଇଛେଁ। ଏଇଟା ଗୁଟେ ଦେଖ ଜଗନ୍ନାଥ, ଇ ଫଟୋଟା ତମେ ମାନେ ଦେଖିଥିବ, ସରି, ଇ ଫ୍ରେମଟା ଗୁଟେ ଭ୍ଲଗିଂରେ ମୁଇଁ ଛାଡ଼ିଥିଲି, ଆମେ ମାନେ ମେଲାନୁ ଆନିଥିଲୁ। ତାରପରେ ଇନ ଆମର୍ ଗୁଟେ ବିହାର ଫଟୋଟେ ଅଛେ। ତାରପରେ ଏଇଟା ସବୁ ତାପନେ ପାଇଥିଲେ, ସେଟା ମାନେ ରଖା ହେଇଛେ ଇନ। ତାରପରେ ଏଇଟା ମାନେ ତାପନେ ଘିନି କରି ଆନିଥିଲେ। ଆଉ ଇନ କେତେଟା ମୋର୍ ମାନେ ସାମାନ ମାନେ ମୁଇଁ ରଖିଦେଇଛେଁ। ତାରପରେ ହେଣ ଉପରେ ଦେଖ ମୋର୍ ବିହା ବେଲର୍ ଗିଫ୍ଟ ଗୁଟେ ଅଛେ, ମୋର୍ ମାର ଗୁଟେ ଫଟୋ ଅଛେ, ମୋର୍ ମାର ମୋର୍, ତାରପରେ ବାକିଟା ସବୁ ମୋର୍ ଫଟୋ ମାନେ ଅଛେ। ତାରପରେ ଇନ ଅଛେ ମୋର୍ ଟି ଟେବୁଲ୍। ଟି ଟେବୁଲ୍ ଆକ୍ଚୁଆଲି ଆମେ ଦୁଇ ଜଣ ଅଛୁଁ, ତ ଟି ଟେବୁଲ୍ର ଆମକୁ ଦରକାର ନାଇଁ ପଡ଼େ। ବେଲେ ଏଥିର୍ଲାଗି ବୋଲିକରି ମୁଇଁ ସବୁବେଲେ ମାନେ ତଲେ ଖାଇ ବସୁଁ, ହେଥିର୍ଲାଗି ମୁଇଁ ଏଥି ସବୁବେଲେ ମୋର୍ ମାନେ ଯେତ୍କି ଜରୁରୀ ଡେଲି ନିଡ୍ସ ମାନେ ଥିସି, ଇନ ରଖିଦେଇଥିସି, କାଏଁଯେ କି ଜଲ୍ଦି ଜଲ୍ଦି ଡ୍ୟୁଟି ଗଲା ବେଲେ ତାପ୍ନେ ଆଉ ମୁଇଁ ବି କଚରି ଗଲା ବେଲେ ନେଇକରି ପଲାସୁଁ। ଆମର୍ ଲ୍ୟାପଟପ୍ ଫେପଟପ୍ ଯାହା ବି ଅଛେ, ଇଟା ଆଜ୍ ଅଫିସ୍ରୁ ଆସିଛେ, କାଗଜ ପତର୍ ଲେଖାପଢ଼ା ଟିକେ କରବାର୍ ଅଛେ। ଆଉ ଲ୍ୟାପଟପ୍ ଫେପଟପ୍, ମେଡିସିନ୍ ପତର୍, ଚଷମା ବଗେରା ଯାହା କିଛି ବି ସବୁ ଇନ ମୁଇଁ ରଖିଦେଇଥିସି। ତାରପରେ ଇଆଡ଼େ ଆଉ ଦୁଇଟା ସିଙ୍ଗଲ୍ ସୋଫା, ଆଉ ଇନ ଅଛି ଆମର୍ ଟିଭି। ଆଉ ଟିଭିକେ ଆମେ ଇନ ଲଗେଇ ଦେଇଛୁଁ। ଟିଭିରେ ନା ଆମେ ସେ ଛତ୍ରୀ ବତ୍ରୀ କିଛି ନି ଲଗେଇ, ଆମେ ଲଗେଇଛୁଁ ଜିଓ ଫାଇବର। ତାରପରେ ଇନ ଅଛି ଦେଖ ମୋର୍ ଇଟା ଅଲ୍ ଓଡ଼ିଶା ଲୟର ଆସୋସିଏସନ୍ ମାନେ କ୍ୟାଲେଣ୍ଡରଟେ, ମତେ ଇଟା 2024ର ଦେଇଥିଲେ। ଆମର ସବୁ ଅଲଗା ଅଲଗା ଛୁଟି ମାନେ ଥିସି କୋର୍ଟର, ତ ଏଇଟା ସବୁ, ମତେ ଗୋଟେ କ୍ୟାଲେଣ୍ଡରଟେ ଦେଇଥିଲେ, ଯେନ୍ଟା କି ମୁଇଁ ଇନ ଚିପକେଇ ଦେଇଛେଁ। ଆଉ ଇନ ଗୋଟେ ଅଛି ଆମର ଲୋକାଲ କ୍ୟାଲେଣ୍ଡର। ତାରପରେ ଇନ ଅଛି ଦେଖ ମୋର୍ ଗଡରେଜ୍। ଗଡରେଜ୍ ଉପରେ ଏଟା ସବୁ ବ୍ଲାଙ୍କେଟ୍ ମାନେ ରଖିଦେଇଛେଁ ମୁଇଁ। ତ ଇନ ଅଛି ମୋର୍ ଗଡରେଜ୍। ଆଉ ତାରପରେ ଇନର୍ ଦେଖ ଗୋଟେ ବଢ଼ିଆ ଆମର୍ ଏଇଟା ଅଛି ଆମର୍ ଝରକାଟେ, ମସ୍ତ ହାୱା ଭେଣ୍ଟିଲେଟ୍ ହେସି ଇନ। ଇନ ବାହାର୍ ଆଡ଼େ ଦିଖ୍ସି, କିନ୍ତୁ ଏବେ ଇଟା ନେଟ୍ ଜାଲି ଲାଗି ନାଇଁ ଦିସ୍ବାର୍। ଦିନ୍ ବେଲା ହେଲେ ଦିସ୍ତା ଭଲ୍ କରି। ତ ଏଇଟା ଅଛି ବାହାର୍ ଆଡ଼େ ମସ୍ତ ପୁରା, ଇନୁ ମେନ୍ ଗେଟ୍ ବି ଦିଖ୍ସି, କିଏ ଆଏଲା ଗଲା ସବୁ କିଛି। ତାରପରେ ଇଆଡ଼େ ଅଛି ଆମର୍ ବେଡରୁମ୍। ତମେ ମାନେ ଭାବୁଥିବ କେତେ ଭିତରେ ଭିତରେ ଅଛି ବୋଲିକରି, କିନ୍ତୁ ଡବଲ୍ ଗେଟ୍ ଅଛି, କିନ୍ତୁ ଆମେ ଗୁଟେ ଗେଟ୍କେ କ୍ଲୋଜ୍ କରିଦେଇଛୁ, କେତେଟା ଗେଟ୍ ରଖମା ବୋଲି। ତ ଏଇଟା ଅଛି ଆମର୍ ବେଡରୁମ୍। ଆଉ ଇନ ପଡ଼ିଛେ ମୋର୍ ବେଡ୍। ଦେଖ, ଏଇଟା ମୋର୍ ଭୁଆସେନ୍ ଆନଲା ବେଡ୍ ଏ। ତ ଇନ ପଡ଼ିଛେ ବେଡ୍। ଆଉ ଆମେ ସିଆଡ଼େ ମୁଡ଼ ନାଇଁ କରୁଁ। ଆକ୍ଚୁଆଲି ଏଇଟା ପୂର୍ବ ପଶ୍ଚିମ ଏ, କିନ୍ତୁ ଆମେ ସିଆଡ଼େ ମୁଡ଼ ନାଇଁ କରୁଁ, ଇଆଡ଼େ ମୁଡ଼ କରସୁଁ। କାଏଁଯେ କି ଇଆଡ଼େ ଝରକା ଅଛି ଏଦେ, ଇଆଡ଼େ ଝରକା ଅଛି, ତ ଇଆଡ଼ୁ ଭଲ୍ ଦେଖ ଏଇଟା ବାହାର୍ ଦିଶୁଛେ। ତ ଇଆଡ଼ୁ ପବନ ବି ମସ୍ତ ଆଏସି। ଆଉ ଇନ କୁଲରଟା ଅଛି, ଆଉ ସିଆଡ଼େ ନା ମଚ୍ଛର ଚାପସନ୍ ଆଏସିନି, କେତେ ମଚ୍ଛରଦାନୀ ଲଗାବ, ତ ହେଥିର୍ଲାଗି ବୋଲିକରି ଇଆଡ଼େ ଆମେ ରଖିଦେଇଛୁଁ ବେଡ୍, ସରି, ଇଆଡ଼େ ମୁଡ଼ କରସୁଁ। ଆଉ ତାଙ୍କର୍ ଥିନ ମୁଇଁ ଏଇଟା ଗୋଟେ ସଫ୍ଟ ବାଲା ତକିଆ ଦେଇ ଦେଇଛେଁ, ଆଉ ମୁଇଁ ଟିକେ ହାର୍ଡ ବାଲା ଦେସି। ସଫ୍ଟ ବାଲା ମତେ ଭଲ୍ ନାଇଁ ଲାଗେ, ତ ମୁଇଁ ହାର୍ଡ ବାଲା ଦେସି। ତ ଏଇଟା ତାଙ୍କର୍ ତକିଆ, ସେଟା ମୋର୍ ତକିଆ, ସିଆଡ଼େ ମୁଇଁ ଏଇଟା ଗୁଡ଼ାଏ ଲଦସି। ତ ହେନ୍ତା। ତାରପରେ ଇଆଡ଼େ ଅଛି ମୋର୍ ଡ୍ରେସିଂ ଟେବୁଲ୍। ତ ବହୁତ ଜଣ କହେବେ କମେଣ୍ଟସରେ କି ଡ୍ରେସିଂ ଟେବୁଲ୍ ବେଡ୍ର ସାମ୍ନାରେ ରଖନେ ବୋଲି, କିନ୍ତୁ ମୋର୍ ଜାଗା ନାଇଁ ହେଲା, ହେଥିର୍ଲାଗି ବୋଲି ମୁଇଁ ଇନ ରଖିଛେଁ। ଫିର୍ ବି ମୁଇଁ ଡ୍ରେସିଂ ଟେବୁଲ୍ ରାତି ଶୁଇଲା ବେଲେ ଇ ଷ୍ଟଲ୍ଟା ସବୁଦିନ ମୁଇଁ ଖାପି ଦେସି। ଷ୍ଟଲ୍ଟା ମୁଇଁ ସବୁଦିନ ଖାପସି ଏଇଟା, ହେଲା, ହେଥିର୍ଲାଗି ଏଇଟା ରଖିଛେଁ। ଆଉ ଇନ ସବୁ ମୋର୍ ସାମାନ ମାନେ ରଖିଛେଁ, ଦେଖ। ସଜେଇ ସଜେଇ ଯାହା ବି ହେଇଛେ, ସଜେଇ ସଜେଇ କରି ରଖିଛେଁ। ତାରପରେ ଇଆଡ଼େ ଅଛି ଆମର୍ ସେଲ୍ଫ ଗୁଟେ, ଯେନ୍ ସେଲ୍ଫରେ କି ମୁଇଁ ମୋର୍ କପଡ଼ା ଲତା ସବୁ ଡେଲି ୟୁଜ୍ଟା ମାନେ ରଖିଛେଁ। ଆଉ ଉପରେ କିଛିଟା ଏଟା ଚୁଡ଼ି ଡବା ଡବା ବକ୍ସ ଫକ୍ସ ରଖିଦେଇଛେଁ। ତାରପରେ ଇନ ଅଛି ଗୁଟେ ଆମର୍ କପଡ଼ା ଲତା ଷ୍ଟାଣ୍ଡ, ଯେନ୍ଥିରେ ଅଲମୋଷ୍ଟ ତାଙ୍କର୍ ହି କପଡ଼ା ରଖ୍ସି। ଆଉ ମୋର୍ ବ୍ୟାଗ୍ ଫ୍ୟାଗ୍ ଉଲେଇ ଦେଇଥିସି, କାଏଁଯେ କି ଭଡ଼ା ଘରେ ତ ହେତେ ବି ଜାଗା ନି ଥିବା କି ସବୁ ଜିନିଷ୍ ପୁରା ଘରର୍ ବାଗି ରଖିପାରବ। ଆଡ଼ଜଷ୍ଟ କରି ଲାଗ୍ସି କିଛିଟା ଜିନିଷ୍। ତାରପରେ ଇନ ଅଛି ଆମର୍ ଛୋଟିଆ ସା କୁଲର୍। ଆଉ ଉପରେ ବି ଜାଗା ଅଛି ଏନ୍ତା କିଛି ସାମାନ ରଖମି କହିଲେ, ବାକି ଏଛେନ୍ ତ ଫିଲହାଲ ନୁହେଁ ରଖୁଁ। ଆଉ ଇଆଡ଼େ ଗୁଟେ ଅଛି ଆମର୍ କପଡ଼ା ଲତା ଉଲାବାର୍ ଷ୍ଟାଣ୍ଡ, ଯେନ କି ମୋର୍ଟା ହିଁ ଉଲା ହେଇଛେ। ତାରପରେ ଇଟା ଦେଖ, ଯେନ୍ ବେଡ୍ ଅଛେ, ବେଡ୍ର ପଛାଡ଼େ ଆଉ ଗୁଟେ ମେନ୍ ଗେଟ୍ ଅଛେ ଆମର୍, ହେଲା। ଆକ୍ଚୁଆଲି ଆମର୍ ଘରେ ଦୁଇଟା ଗେଟ୍ ଅଛେ। ଇ ବେଡ୍ର ପଛାଡ଼େ, ଦେଖ, ଗେଟ୍ ଗୁଟେ ଅଛେ। ବାକି ସେ ଗେଟ୍ଟା ନା ଆମେ ୟୁଜ୍ ନାଇଁ କରୁ, କାଏଁଯେ କି ଗୁଟେ ଘରେ କେତେଟା ଗେଟ୍ ୟୁଜ୍ କରମୁ, ଲକ୍ କଲା ବେଲେ ଅସୁବିଧା ହେସି, ତରବର ତରବର ଯିବାର୍ ଥି ବେଲେ। ହେଥିଲାଗି ଆମେ ଏଟାକେ ବେଡରୁମ୍ ବନେଇଛୁଁ ବେଲେ ସେ ଗେଟ୍ଟାକେ ଲକ୍ କରିଦେଇଛୁଁ। ହେନ୍ତା ବି ମୋର୍ ବେଡ୍ଟା ବଡ଼େଟେ ଅଛେ ବେଲେ ସେ ଗେଟ୍ଟା ନାଇଁ ଦିଶେ, ଖପେଇ ଯାଇଛେ। ତ ଇଟା ହେଲା ଆମର୍ ଛୋଟ୍ ଘରଟେ। ତ ଇଟା ହେଲା ଆମର୍ ବେଡରୁମ୍। ଦେଖ, ଛୋଟ୍ଟେ ବେଡରୁମ୍ ଅଛେ ଆମର୍। ତାରପରେ ଇଆଡ଼େ ଅଛେ ଆମର୍ ଇଟା ବସବାର୍ ଲାଗି ସୋଫା ଓଫା ପକେଇଛୁଁ ଯେନ୍ଟା କି, ଆଉ ଇନ ମୋର୍ ଯେନ୍ ଡେକୋରେସନ୍ ସାମାନ ମାନେ ବନିଛେ। ଆଉ ଇ କବର୍ଡଟା ନା ଆଗରୁ ଦିଆ ହେଇଥିଲା, ମଉସା ଘରର୍ କବର୍ଡ ଏଟା, ଆଗରୁ ବନେଇ ଦେଇଥିଲେ ସେମାନେ। ତାରପରେ ଇନ ସୋଫା ଓଫା ପଡ଼ିଛେ ଆମର୍। ସୋଫାରେ ସେ ସବୁବେଲେ ବସସନ୍, ସବୁବେଲେ ଦିନ ବେଲା ସେ ସୋଫାରେ ହିଁ ଶୁଇସନ୍, ବେଡରୁମ୍ରେ ନାଇଁ ଶୁଅନ୍। ତ ଇନ ତକିଆଟେ ମୁଇଁ ରଖିଦେଇଥିସି ତାକର୍ ଲାଗି। ଆଉ ଇନ ଗାମଛା ଫାମଛା ରଖିଥିସି ସବୁବେଲେ, କାଏଁଯେ କି ମୁହଁ ପୋଛାପୁଛି ଇଟା ସେଟା ଲାଗୁଥିସି। ଆଉ ଇଟା ହଉଛି ଆମର୍ ୱାଇଫାଇ। ଦେଖ, ୱାଇଫାଇରେ ଆମର୍ ଯେନ୍ ଟିଭି ଚଲସି। ତ ଇଟା ହିଁ ହଉଛି ଆମର୍ ଗୁଟେ ଛୋଟ୍ ସା ଘର୍। ତ ଇଟା ହିଁ ଅଛେ ଆମର୍ ଗୁଟେ ଛୋଟ ସା ଘର୍। ଆଉ ତମକୁ ମାନକୁ କେନ୍ତା ଲାଗଲା ଆମର୍ ଘର୍ କାଣା ଯେ କମେଣ୍ଟସ୍ କରିକିରି ବତାବ। ଆଉ ଏ ଘର୍ ମତେ ସବୁଥିରୁ ଏଥିର୍ ଲାଗି ଭଲ୍ ଲାଗ୍ସି କି ଛୋଟ ଛୋଟ ରୁମ୍ ମାନେ ଅଛେ, ବଢ଼ିଆ ମାନେ ସବୁ ଜିନିଷ୍ ରଖି ହଉଛେ। ତାରପରେ ସବୁଆଡ଼େ ଦେଖ, କାନ୍ଥିରେ ବି ଟାଇଲ୍ସ ଫାଇଲ୍ସ ଲଗା ହେଇଛେ, ମାନେ କିଛି ବି ଅସ୍କଟ ନାଇଁ ହେ। ମେନ୍ କରି କାନ୍ଥିରେ କାଏଁ ହେସି ନା, ମାନେ ଏତ୍କି ଦୂର ତକ୍ ବି ଯଦି ଥିବା ନା ବେଲେ ଛୁଆମାନେ, ମାନେ ଏତ୍କି ଦୂର ତକ୍ ବି ଟାଇଲ୍ସ ଥିବା ବେଲେ କିଛି ଅସୁବିଧା ନାଇଁ, କାହିଁକି ଛୁଆମାନେ ହେଲେ ଘରା ଘୁରି କେତେ କାଣା କରିଦେସନ୍, ପେନସିଲ୍ ପତର ଇଟା ସେଟା। ତ ଇନ ଟାଇଲ୍ସ ଲାଗିଛେ ଉପର ତକ୍ ବେଲେ ପୁରା ବଢ଼ିଆ ଅଛେ, କିଛି ଅସୁବିଧା ନି। ଆଉ ଇଟା ବି କବର୍ଡଟେ ଦେଇଛନ୍, ତ ଇନ ବି ମୋର୍ ବହୁତ ସାରା ଜିନିଷ୍ ରହିଯାଇଛେ ଭିତରେ ବି। ତ ହେନ୍ତା ହିଁ ଆମର୍ ଛୋଟେ ଘର୍ ଅଛେ। ଆଉ ତମକୁ ମାନକୁ କେନ୍ତା ଲାଗଲା ଆମର୍ ଛୋଟିଆ ଘର୍ ଯେ କମେଣ୍ଟସ୍ କରିକିରି ବତାବ। ଆଉ ଇଟା ହଉଛେ 2 BHK ବାଲା ଘର୍। ଆଉ ଇଟା କେତେ କାଣା ନେସି କାଣା ନି ଯେ, ଯେନ୍ ମାନେ ତ ସମ୍ବଲପୁରରେ ରହୁଛ ଜାନି ପାରୁଥିବ, ମାନେ କେତେ କାଣା ନେସି ବୋଲିକରି, ରେଟ୍ ଇନ କେତେ ନଉଛନ୍ ଏଛେନ୍ ରେଣ୍ଟର ବୋଲିକରି। ଆଉ ଇଲେକ୍ଟ୍ରିକ୍ ବିଲ୍, ପାଏନ୍ ବିଲ୍ ଅଲଗା ଦେବାର୍ କେ ପଡ଼୍ସି। ଆଉ ଘରଟା ଆମର୍ ମାନେ ଅଲଗା ଏ। ତ ହେନ୍ତା ହିଁ, ହଁ, ଆଉ ଆମର୍ ଲାଟ୍ରିନ୍ ବାଥରୁମ୍ ସବୁ ବାହାରେ ଅଛେ, ମାନେ ଭିତରେ ଆଟାଚ୍ ନାଇନ, ବାହାରେ ଅଛେ। କିନ୍ତୁ ବାହାରେ ବି ଆମର୍ ଘରକେ ଲାଗିକରି ହିଁ ମେନ୍ ଗେଟ୍ ଯେନ୍ ଅଛେ, ତାର୍ ସାଇଡ୍ରେ ହିଁ ଲାଗିକରି ଆମର୍ ଲାଟ୍ରିନ୍ ବାଥରୁମ୍ ଅଛେ। ତ ଆଜିର ଭିଡିଓଟା ତମକୁ ମାନକୁ କେନ୍ତା ଲାଗଲା କମେଣ୍ଟସ୍ କରିକରି ବତାବ। ଦେଖ, ବର୍ଷା ହଉଛେ, ଫିର୍ ବି ମତେ କେତେ ଗହଦୁଛେ ଯେ। ଆଉ ଆମର୍ ଘର୍ ବି କେନ୍ତା ଲାଗଲା ଯେ କମେଣ୍ଟସ୍ କରିକରି ବତାବ। ତ ଆଜିର ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେଁ। ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ଗୁଟେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବ। ତ ଫିର୍ ଦେଖା ହେମା ଗୁଟେ ନେକ୍ସଟ ବ୍ଲଗ୍ରେ। ତବ ତକ୍ ରହେଲି। ଜୟ ମା ସମଲେଇ।